ହ୍ୟାଲୋ, ସମସ୍ତଙ୍କେ ଜୁହାର। ମୁଇଁ ବି ପନ୍ତି ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଥି। କେନ୍ତା ଅଛ ସଭେ? ଆଶା କରୁଛେଁ ଭଲ୍ ଥିବ, ଆଉ ମୁଇଁ ବି ଭଲ୍ ଅଛେଁ। ତ ଇଟା ସକାଲ 10 ବଜିଛେ, ତ ମୁଇଁ ଏଖେନ୍ ଗାଧେଇ ବୁଡ଼ି ସାରଲିନ, ତ ଏଖେନ୍ ଇଟା ରାନ୍ଧୁଛେଁ, ଭାତ୍ ବସେଇଛେଁ। ଏଇଟା ମୁନଗା ଶାଗ୍ ରାନ୍ଧବି। ତ ଇନୁ ନଉଛେଁ କାଏଁ କାଏଁଟା ଇଟା ରାନ୍ଧବି କହିକିନା। ତ ଏଇଟା ମୋର୍ ବେଟି ଦେଖ କେନ୍ତା ବକ୍ ବକଉଛେ ଯେ, ମୋବାଇଲର ଆଗଦି ଆସିକିନା ବସିଛେ ଆଉ ବକ୍ ବକଉଛେ। ମନା କରଲେ ବି ମାନବାନି, ଦେଖୁଛୁ କେନ୍ତା ବକ୍ ବକଉଛେ ଆଗଦି ଆସିକିନା। ତ ଏଇଟା ମୁଇଁ ଭାତ୍ ଗାଲୁଛେଁ ଏଖେନ୍, ଆଉ ଭାତ୍ ଗାଲି ସାରଲେ ତାନୁ ଶାଗ୍ ଭାଜବି। ତ ଆମର୍ ଦିଗୁ ହେର୍ ବାଦଲ କରିଛେ, ବର୍ଷା ବି ହଉଛେ। ତ ଦିନକି ରାଏତ୍ ବର୍ଷା ହଉଛେ ଏଇଟା ଲଗାତାର। ତ କପଡ଼ା ଲତା ବି ଶୁଖବାନି, ମୁଇଁ କେତେ ପୁରା କପଡ଼ା ଲତା କାଚି ଦେଇଛେଁ ଆଉ ଶୁଖେଇଛେଁ ଯେତେ ପାଏନ୍ ବର୍ଷା ଥି ଭିଜୁଛେ ପୁରା। ତ ବର୍ଷା ହଉଛେ, ଆମର୍ ନଏଦ୍ ବି ଭରି ଗଲାନ। ତ ଇଦି ସେଦି ଯାଇ ବି ନି ହେବାର୍ ବର୍ଷା ଲାଗି। ତ ବହୁତ ବର୍ଷା ହଉଛେ ଆଉ ମୁଇଁ ଇଟା ଭାତ୍ ଗାଲି ସାରଲି। ତାର୍ ବାଦ୍ ଏଖେନ୍ ଶାଗ୍ କେ ଭାଜବି। ଆଉ ମୁଇଁ ତ ଜଗେଇଥିଲି ଗରା ହେଲେ ସବୁ ବୁଡ଼ିକିନା ପଚି ଯାଇଥିବା, ଭଲସେ ଦେଖେ ନି ହାବି। ପହିଲେ ତ ଜଗେଇଥିଲି ଗରା ସବୁ ଆଁକରିଛେ, ଦେଖେଇଥିଲି ମୋର୍ ବ୍ଲଗ୍ ଗୁଟେ ଥି। ତ ହେଗୁରା ତ ହେଇଛେ, ବାକି ପଛେ ଫେର୍ ଜଗେଇଥିଲି, ଇଟା ପଚି ଯାଇଥିବା, ଯେନେ ଜଗେଇଛେ ହେନେ ପାଏନ୍ ଜମି ଯିସି। ତ ମୁଇଁ ଏଖେନ୍ ଇଟା ପିଆଜ୍ କାଟୁଛେଁ ଶାଗ୍ ଭାଜବାର୍ କେ। ତ ମୋର୍ ବେଟିର ରକମ୍ ଦେଖ, ସେ ଆଗଦି ଖାଲି ଆଉଛି ଆଉ ବକ୍ ବକଉଛେ ସେ। ତ ଦାଏଲ୍ ତ ରାନ୍ଧି ସାରଲିନ, ତ ଏଇଟା ଭାତ୍ ବସେଇଥାଏଁ ଆଉ ଶାଗ୍ ଭାଜବି ଇଟା, ଆଉ କର୍ଲା ଯୁଡ଼େ ତୁଇଲଛେଁ ଯେ ସେଟାକେ ଫେର୍ ଭାଜବି। ତ କେନ୍ତା ଭାଜବି ଯେ ତାର୍ ରେସିପି ଦେଖାବି। ଆଉ ବର୍ଷା ଥି ତ ମୁଟେ କପଡ଼ା ଲତା ବି ନି ଶୁଖବାର୍। 2 ଦିନ 3 ଦିନ ହେଲାନ ନି କାଚିଥି, ବେଲେ ହେଟା ଏଜକା କାଚଲି, ଭେଲ୍ ଟିକେ ଏଜକା ଫଟକାବା ହେଲେ ଧୁକା ଧୁକି ଥିଲେ ଶୁଖବା କହିଛି, କାହିଁ ହେଟା ନି ଶୁଖଲା। ତ ହେଲେ ବି ଶୁଖେଇ ଦେଇଛି, ପାଏନ୍ ବର୍ଷା ଥି ଭିଜୁଛେ। ଆଉ ଏଇଟା ମୁଇଁ ପିଆଜ ଭାଜି ସାରଲିନ, ଆଉ ଏଇଟା ଶାଗ୍ କେ ଭାଜମି। କେନ୍ତା କୁଇଲା ଗରାକେ ଚୁହ୍ଲାର ତଲେ ପକେଇଛି ଦେଖ, ଇଦି ସେଦି ପକେଇ ଦେଇଛି କୁଇଲା ଗରାକେ ଇଦି ସେଦି। ମୋର୍ ବେଟି ଆଉ ଇଟା ଯେନ୍ତି ଘାରି ଘୁରା ଦେଇଛି। ତ ମୁଇଁ ଇଟା ଶାଗ୍ ଭାଜୁଛେଁ। ଇଟା ଲଗେଇଦେଲିନ ଏଖେନ୍ ମୁନଗା ଶାଗ୍ କେ। ଭଲ୍ କିନା ଘାଣ୍ଟି ଦେବି ହେବା ଲେଖେ ପୁରା ଭାଉଁରେ। ପାଏନ୍ ପୁନା କିଛି ନି ଦେଇ, ଶୁଖା ଶୁଖା ଶାଗ୍ କେ ଦେଇଛେଁ। ଦେଖ, ଏଇଟା ହେଇ ଆସଲାନ। ଏଇଟା ହେଇ ସାରବା ହେଲେ ତାନୁ କର୍ଲାକେ ଭାଜବି। ତ ଏଇଟା ଏଖେନ୍ ପିଆଜ୍ କାଟିକିନା ଲଗେଇଦେଲିନ, ତାରପରେ ପାତଲ୍ ଗୁଟେ ଦେଇଦେମି, ଜହ ପିତା ନି ଲାଗ୍ବା କହି। କର୍ଲା ତ ହେନ୍ତେ ହିଁ ପିତା ଲାଗ୍ସି ଯେ, ଆମର୍ ଘରେ ଟିକେ ପିତାଟା ମନ୍ ନି କରନ୍। ମୁଇଁ ତ ଖାଏସି ଏନ୍ତା ଭାଜଲାଟା, ବାକି ଘରେ ମନ୍ ନି କରନ୍, ହେଥିଲାଗି ପାତଲ୍ ଗୁଟେ ଦେଇଦେମି। ଭଲ୍ କିନା ଟିକେ ଭାଜିଦେମି ଆଉ ପାତଲ୍ ଦେଇକିନା ଡାବିଦେମି। ଏଟା ହଲ୍ଦି ନୁନ୍ ଦେଇ ଦଉଛେଁ। ତ ଇଟା ସବୁ ଲଗେଇକିନା ଘାଣ୍ଟି ଦଉଛେଁ ଇଟା, ଆଉ ଇଟା ହେଇ ଆସଲାନ। ଦେଖ, ପାତଲ୍ ପୁତଲା ସବୁ ଲଗେଇଦେଲି, ଆଉ ଇଟା ହେଇ ଆସଲାନ। ତ ମୋର୍ ବ୍ଲଗ୍ କେ ଇନୁ ଏଣ୍ଡ କରବି, ଫେର୍ ଗୁଟେ ନେଇକିନା ଆସବି ନେକ୍ସଟ ନୂଆ ବ୍ଲଗ୍। ତ ଦେଖ, ଇଟା ଆଉ ଟିକେ ମେତାର୍ ହେବା, ତ ବସେଇ ଦଉଛେଁ ଇଟା। ତ ଭଲ୍ ଲାଗଲେ ଲାଇକ୍ କରବ, ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବ। ତ ହେଇଗଲାନ ଦେଖ ମୋର୍ ଭଜା। ତ ଯଦି କାହା କାହାକେ ଭଲ୍ ଲାଗିଥିବା ହେଲେ ନିଜେ ଘରେ ରାନ୍ଧି ଦେଖବ। ଦେଖ, ଏନ୍ତା ଦିଖୁଛେ, ପିତା ତ ଜହ ନି କରେ ଲେଖେ ଲାଗୁଛେ। ତ ଇନୁ ମୋର୍ ବ୍ଲଗ୍ କେ ଏଣ୍ଡ କରୁଛେଁ।